ଭ୍ୟାଲେଣ୍ଟାଇନ୍ ଡେ ଆସୁଛେ ମୋର୍ ଜାନ୍, ଯଦି ଭିଡ଼ ଭୁଟା ନି ପଡଲୁ ବେଲେ ତୋର୍ ମା କସମ୍। ମା କସମ୍, ହଏ ଗୋ ତୁମର ମା। ବହୁତ ଦୁଃଖ ଲାଗ୍ସି ସିଙ୍ଗଲ ପିଲା ମନକେ। ହେଥିର୍ ଲାଗି ଥରେ ମୁଇଁ ଏକା ପୁଛମି ବୋଲୁଛେ ସିଙ୍ଗଲ ପିଲା ମନକେ। ତ ଆସ ସିଙ୍ଗଲ ପିଲା ମାନେ ଆସ, ତମର ଅଫର ଆସିଗଲା। ତ ଆସ ସିଙ୍ଗଲ ପିଲା ମାନେ ଖୁସି ଯାଅ, କାଁ କରି ବୋଲେ ସୁନ୍ଦରୀ ନାରୀ ଆସିଗଲା ନା। ଆଜ୍ କା ଚକୋଲେଟ୍ ଡେ ହେ, ତ ମୋର୍ ଆଡୁ ତମକୁ ମାନକୁ ସବକେ ହ୍ୟାପି ଚକୋଲେଟ୍ ଡେ। ତ ଆଜ୍ ଚକୋଲେଟ୍ ଡେ, କାଲକେ ଅଛେ ଆମର ବିସ୍କୁଟ ଡେ, ଆର୍ ପରଦିନ ଅଛେ ମିକ୍ସଚର ଡେ, ଏନ୍ତା ବହୁତ ଡେ ଅଛେ। ଚକୋଲେଟ୍ ନୁ ବି ମିଠା ଲାଗ୍ସି ତୋର୍ କଥା। ହଁ, ହଁ, ମୋର୍ ଜାନ୍ କି ଚକୋଲେଟ୍ ନୁ ବି ବଢ଼ି କରି ମିଠା ଲାଗ୍ସି ତୋର୍ କଥା। ଆଉ ଇ ଚକୋଲେଟ୍ କାଣା ଏ? ତୁଇ କହେବୁ ତ ଦୁନିଆର ସବୁ ଖୁସି ଦେଇଦେମି। ଇ କଥାକେ ୟାଦ୍ ରଖିଥା।